ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ଆଜି ଆମେ ଯାଉଛୁଁ କଣ୍ଟାବାଞ୍ଜି। ତ ଇଟା ମୋର୍ ଦାଦା ଆମକୁ ରାୟଗଡ଼ା ଷ୍ଟେସନ୍ ଛାଡ଼ି ଯାଉଛନ୍। ଇଟା ଥିଲା ମର୍ଣ୍ଣିଂ 7 ଓ କ୍ଲକ୍। ତ ଆମର୍ ଟ୍ରେନ୍ ଥିଲା 8 ବଜେ। ତ ସେଥିର୍ ଲାଗି ବୋଲି ମୋର୍ ଦାଦା ଇଟା କାର୍‌ରେ ଆମକୁ ଛାଡ଼ି ଯାଉଛନ୍ ସକାଲ ସକାଲ। ତ ଆଜି ମୁଇଁ ଆଉ ମୋର୍ ମା କରି କଣ୍ଟାବାଞ୍ଜି ଯାଉଛୁଁ। ତ ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ଦେଖାମି କାଣା କେନ୍ତା କରୁଛୁଁ ଆଉ କେନ୍ ରିଜନ୍‌ରେ ଯାଉଛୁଁ। ତ ଚାଲନ୍, ଭିଡିଓରେ ବନି ରହନ୍। ତ ଦେଖନ୍, ଇଟା ଥିଲା ଆମର୍ ଜେକେର ମର୍ଣ୍ଣିଂ ଭ୍ୟୁ। ଦେଖନ୍, ବହୁତ ସୁନ୍ଦର ଲାଗ୍ସି। ଆମର୍ ଜେକେ ଏରିଆ ହିଁ ବହୁତ ଭଲ୍ ଲାଗ୍ସି। ତ ମାର୍କେଟିଂ କେନ୍ତା ବସିଛେ ଆଉ ସକାଲେ ଇଟା ସନରାଇଜ୍ ଷ୍ଟାର୍ଟ ହେଇଗଲାନ ଦେଖନ୍, ଆଉ ସୂର୍ଯ୍ୟ ଉଦୟ ହେଇଗଲେନ ଆଉ ବହୁତ ଭଲ୍ ଲାଗୁଛେ। ସକାଲ ସକାଲ ପୁରା ପନିପରିବା ପୁରା ରୋଡ ସାଇଡ୍‌ରେ ବସେଇଛନ୍, ବହୁତ ଭଲ୍ ଲାଗୁଛେ। ତ ଦେଖନ୍, ଇଟା ଥିଲା ଆମର୍ ଜେକେ ଏରିଆ, ଇଟା ମାର୍କେଟ ଏରିଆ। ତ ମୁଇଁ ଇଟା ନାସ୍ତା ନୁସ୍ତି ଖାଇମୁ ବୋଲିକିନା, ଗାଡ଼ିରେ ଖାଇମୁ ବୋଲିକିନା ଏଇଟା ମୁଇଁ ଧରିଥିଲି। ଆଉ ଦେଖନ୍, ଇ ଏରିଆ ବହୁତ ସୁନ୍ଦର ଲାଗ୍ସି। ତ ଆମେ ଇଟା ଫାଇନାଲି ପହଞ୍ଚି ଗନୁ ରାୟଗଡ଼ା ଷ୍ଟେସନ୍‌କେ। ତ ଦେଖନ୍, ଆମେ ରାୟଗଡ଼ା, ଏବେ ଆମର୍ ଗାଡ଼ି ଅଛେ ବିଲାସପୁର ତିରୁପତି, ସକାଲେ ଏବେ 8 ବଜେ ଅଛେ। ତ ଏଇଟା ଆମେ ପହଞ୍ଚି ଗଲୁ ରାୟଗଡ଼ା ଷ୍ଟେସନ୍‌କେ। ତ ଦେଖନ୍, ମୁଇଁ ଦେଖଉଛେଁ ରାୟଗଡ଼ା ଷ୍ଟେସନ୍। ରାୟଗଡ଼ା ଷ୍ଟେସନ୍‌ରେ ମୋର୍ ବହୁତ ସାରା ମେମୋରି ଅଛେ ଆଉ ମତେ ବହୁତ ଭଲ୍ ଲାଗ୍ସି ରାୟଗଡ଼ା ଷ୍ଟେସନ୍। ଯେହେତୁ ଦେଖନ୍, ଇଟା ଏବେ ନୂଆ ନୂଆ ବନିଛେ ରାୟଗଡ଼ା ଷ୍ଟେସନ୍, ତ ବହୁତ ଭଲ୍ ଲାଗୁଛେ ସକାଲ ସକାଲ ଏଇଟା। ତ ଏବେ ଟିକେ ଖାଲି ଅଛେ, ନାଇଁ ହେଲେ ଏନି ଟାଇମ୍ ବହୁତ ଭିଡ଼ ଥିସି। ତ ଫାଇନାଲି ଇଟା ଆମର୍ ଟ୍ରେନ୍ ପଲେଇ ଆସ୍ଲାନ। ଦେଖନ୍, ଇ ଟ୍ରେନ୍‌ରେ ଆମେ ଯିମୁ କଣ୍ଟାବାଞ୍ଜି। ଆଉ ଆପଣମାନେ ଭିଡିଓରେ ବନି ରହନ୍, ଆପଣମାନକେ ମୁଇଁ ଦେଖାମି ଯେ କେନ୍ତା କାଣା ହଉଛେ ଆଉ କେନ୍ ରିଜନ୍‌ର ଲାଗି ବୋଲିକିନା ଆମେ କଣ୍ଟାବାଞ୍ଜି ଯାଉଛୁଁ, ଦେଖାମି। ତ ଦେଖନ୍, ଫାଇନାଲି ସେ ଟାଇମ୍ ଆସିଗଲା। ମୁଇଁ ଦେଖେଇ ଦଉଛେଁ, ଫୁଲ୍ ଗୁଥୁଛେଁ। ଇଟା ଆମର୍ ଦିଦିର ପିନ୍ଧାନି ଘର୍ ଅଛେ, ତ ସେଥିର୍ ଲାଗି ବୋଲିକିନା ତାର୍ ଲାଗି ଗୁଥିଥିନି। ତ ଦେଖନ୍, ଇଟା ଆମେ କଣ୍ଟାବାଞ୍ଜି ପହଞ୍ଚି ଗଲୁ, କଣ୍ଟାବାଞ୍ଜି ଷ୍ଟେସନ୍‌କେ ଇଟା ଦେଖନ୍। ତ କଣ୍ଟାବାଞ୍ଜି ଷ୍ଟେସନ୍‌କେ ଭାଙ୍ଗା ଭୁଙ୍ଗି କରିଛନ୍ ବନାବାର୍ ଲାଗି। ତ କିଛିଟା ଅଛେ ଆଉ କିଛି କିଛି ଭାଙ୍ଗି ଦେଇଛନ୍। ତ ଇଟା ଆମେ ଫାଇନାଲି ଉତରିଲା ପରେ ଇଟା ଆମେ ଅଟୋ ଧର୍ନୁ ଆଉ ପଲେଇ ଆସ୍ନୁ। ତ ଦେଖନ୍, ଇଟା ଆମେ ଇ ରିଜନ୍‌ର ଲାଗି ବୋଲି ଆମେ କଣ୍ଟାବାଞ୍ଜି ଆସିଥିନୁ। ତ ଇଟା ମୋର୍ ବଡ଼ମା ଘର୍, ତ ମୋର୍ ବଡ଼ମା ଝିଅର ଆଜି ସାମାନ ଆନି ଦେଇଛନ୍, ମିଠା ପିଠା ଆନି ଦେଇଛନ୍ ଆଉ ନଡ଼ିଆ ଧରା ହେବା। ତ ସମସ୍ତେ ସମାଜ ଇଟା ବସିଛନ୍ ଆଉ ଇଟା ଦେଖନ୍, ସବୁ ମୋର୍ ମାମୁଁ ମାନେ ବି ଅଛନ୍। ସେ ପିଲା ଘର୍ ସମାଜ ବସିଛନ୍, ଟୁକେଲ୍ ଘର୍ ସମାଜ ବସିଛନ୍। ଆଉ ଇଟା ମୋର୍ ଦିଦିର ନଡ଼ିଆ ଧରା ଥିଲା। ତ ଦେଖନ୍, ଇଟା ସେ ଫୁଲ୍ ଯେନ୍ଟା କି ମୁଇଁ ଗୁଥୁଥିଲି ଟ୍ରେନ୍‌ନେ, ଆପଣମାନେ ଦେଖିପାରବେ ସେ ଲଗେଇ ହେଇଛେ। ଆଉ ବହୁତ ଭଲ୍ ଲାଗୁଥିଲା, ବହୁତ ସୁନ୍ଦର କରି, କିଛି ଅସୁବିଧା ନାଇଁ, ବହୁତ ସୁନ୍ଦର କରି ନଡ଼ିଆ ଧରା ହେଇଗଲା। ତ ଦେଖନ୍, ଏଇଟା ସବୁ ସମାଜ ଧରି ବସିଥିଲେ, କନିଆହାରୀକେ ଦେଖାଲେ, କନିଆହାରୀ ଦେଖଲା, ମୁଁ ଦେଖିଲେ ସମସ୍ତେ କନିଆହାରୀକେ ମୁଡ଼ିଆ ମୁଡ଼ି ମାରିକିନା। ଏଇଟା ଦେଖନ୍, କଥାବାର୍ତ୍ତା ଏଇଟା ସବୁ ସରେଇକିନା ଦେଖନ୍, ବହୁତ ସୁନ୍ଦର କରି ନଡ଼ିଆ ଧରା ସରେଇ ଦେଲେନ, ଟୁକେଲ୍ ମୁଡ଼ିଆ ମାରଲା। ଏବେ ସମସ୍ତେ ଦେଖି ଖୁସି ହେଇକିନା ସେ ପଲେଇ ଆସ୍ଲା। ତ ତାପରେ ଦେଖନ୍, ଏଇଟା ଆମେ ନଡ଼ିଆ ଧରା ସରାସରି କଲା ପରେ ଏଇଟା ଆମେ ସମସ୍ତେ ବୁଲବା ଲାଗି ବୋଲି, ବଙ୍ଗୁମୁଣ୍ଡା ବୁଲବା ଲାଗି ବୋଲିକିନା ଏଇଟା ଆମେ ପଲେଇ ଆସିଥିନୁ। ସମସ୍ତେ ଲେଡ଼ିସ୍ ମାନେ ଅଛନ୍ ଆଉ ଆମେ ଭଏନ୍ ମାନେ ମିଶିକିନା ପଲେଇ ଆସିଥିନୁ। ତ କନିଆହାରୀ ଦେଖନ୍, ନାଇଟ୍ ଡ୍ରେସ୍ ନେ ଏକା ପଲେଇ ଆସିଥିଲା ସେ ବି। ତ ରାତ୍ ହେଇଥିଲା, ତ କେନେ ଦେଖନ୍ ବୋଲି ତ ଆମେ ଏଇଟା ବୁଲାବୁଲି କର୍ମୁ ବୋଲି ଆସିଥିନୁ, ଚାଲି ଚାଲି ପଲେଇ ଆସିଥିନୁ 2 କିଲୋମିଟର। ଆଉ ଦେଖନ୍, ଏଇଟା ଆମର୍ ସେ ଦିଦିର ବି ବହୁତ ଦିନ ନେଇ ଥାଇ, ତ ତାର୍ କାର୍ଡ ଛପା କାଜେ ଦେଇଥିଲେ, ତ ଏଇଟା କାର୍ଡ ଆସିଥିଲା। ତ ଏଇଟା ମୋର୍ କାକି, ମୋର୍ ଭଏନ୍ ମାନେ, ମୋର୍ ଭାଇ, ମୋର୍ ଭଞ୍ଜା, ଆଉ ଏଇଟା ମୋର୍ ଭଉଣୀ ଗୋଟେ। ଏଇଟା ସମସ୍ତେ ମିଶିକିନା ନେଇକି ଏଇଟା ସବୁ କମେଡି କଥା ହେଇ ହେଇକିନା ଏଇଟା ସବୁ ନେଇକି କାର୍ଡକେ ଫୋଲ୍ଡିଂ କରୁଥିନୁ। ତ ବହୁତ କମେଡି ହଉଥିଲା। ତ ସମସ୍ତେ ହସି ହସିକିନା ପୁରା ସବୁ କିଛିକେ ଫୋଲ୍ଡିଂ କରି ସାରନୁ, ପୁରାପୁରି କମ୍ପ୍ଲିଟ୍ କରିଦେନୁ। ତ ଦେଖନ୍, ଆମେ ନେଇକି ସେ ମୋର୍ ବଡ଼ମା ଘରୁ ଇଟା ପଲେଇ ଆସ୍ନୁ ମୋର୍ ମାମୁଁ ଘରକେ। ଆଉ ଦେଖନ୍, ଇଟା ମୋର୍ ମାମୁଁର ପିଲା ଟିଙ୍ଗରୁ। ତ ସେ ତାହାକେ ମୁଇଁ ଭିଡିଓ ଅନ୍ କରିଦେନି ଆଉ ତାକେ ମୋବାଇଲ୍ ସାମ୍ନାରେ ବସେଇଦେନି। ତ ଦେଖନ୍, ସେ ପୁରା ଖୁସିରେ କେନ୍ତା ହଉଛେ ଭିଡିଓକେ ଦେଖି ଦେଖିକିନା। ତ ଇଟା ମୋର୍ ମାମୁଁର ପିଲା ଗୋଟେ, ସେ ପନିପରିବା କାଟୁଥିଲା, ତ ତାହାକେ ବି ଦେଖୁଥିଲା। ଆଉ ସେ ଭିଡିଓ ଦେଖି ଦେଖିକିନା, ତାର୍ ନିଜର୍ ଭିଡିଓ ସେ ଦେଖି ଦେଖିକିନା କେତେ ଖୁସି ହେଇଯାଉଥିଲା ଦେଖନ୍। ଆଉ ତାହାକେ କୁତୁ କୁତୁ କରୁଥିଲେ ଆଉ ବହୁତ ଖୁସି ହେଇଯାଉଥିଲା ଦେଖନ୍। ଆଉ ସେ ଭିଡିଓ ଦେଖି ଦେଖି ବହୁତ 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 ଖୁସି ହେଇଯାଉଥିଲା। ତ ଦେଖନ୍, ମୁଇଁ ମାମୁଁ ଘର୍ ଫାଇନାଲି ଆସିଥିନୁ। ଆଉ ତାପରେ ଆମେ ସକାଲ ପାଇଲେ ଏଇଟା ଘର୍ ପଲେଇ ଯିମୁ। ତ ଆଜିର ଭିଡିଓ ଏତେ ହିଁ। ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର ଆଣ୍ଡ କମେଣ୍ଟ କରବା ନାଇଁ ଭୁଲବେ।